ହାଏ, ମୋର୍ ଜୁହାର୍ ସମସ୍ତଙ୍କୁ। ଚାଲୁନ୍ ବନାମା ଆଜି ଖମନ୍ ଢୋକଲା, ଯେନ୍ଥି ଲାଗି ମୁଇଁ ନେଇଛେଁ ବେସନ୍। ଇ ଗିନାରେ ମାପିକିରି ମୁଇଁ ନେଇଛେଁ ଦୁଇ ଗିନା ବାଗି ବେସନ୍, ଯେନ୍ଟାକି ମୁଇଁ ଚାଲନିରେ ପକେଇଦେଲି। ଏଛେନ୍ ଚାଲନିରେ ମୁଇଁ ଏଟାକେ ଭଲସେ ଛାନିଦେମି, ଯେନ୍ତା ଏଥିରେ ଯାହା ବି ମଇଲା କଚରା ଥିବା ସେଟା ଉପରେ ରହିଯିବା, ଛାନି ହେଇକିରି ଭଲ୍ ପାର୍ଟଟା ତଲକେ ପଲାବା। ଏଟା ଛାନବାର୍ ପ୍ରୋସେସଟା ବହୁତ ଜରୁରୀ ଏ, ଯେନ୍ତାକି ଆମର୍ ଏଟା ଦରଦରା ନାଇଁ ରହେବା। ଇଟା ମୁଇଁ ନେଇଗଲି ଚାମଚେ ବାଗି ସାଇଟ୍ରିକ୍ ଏସିଡ୍, ଇଟା ହଉଛେ ଆମର୍ ମେନ୍ ଖମନ୍ ଢୋକଲାରେ। ତାର୍ ପରେ ମୁଇଁ ଇନ ନେଇଗଲି 2 ଚାମୁଚ ବାଗି ନୁନ୍। ଇତାର୍ ପରେ ମୁଇଁ ପାଉଡର କରିକିରି ନେଇଛେଁ ଚିନି, ତାକି ସେ ଜଲ୍ଦି ସେ ଡିଜଲଭ୍ ହେଇଯିବା। ହେଥିଲାଗି ମୁଇଁ ନେଇଛେଁ 4-5 ଚାମୁଚ ବାଗି ଚିନି ପାଉଡର। ତାର୍ ପରେ ଇଟା ମୁଇଁ ନେଲି ହିଙ୍ଗ ଟିକେ ବାଗି, ଗୁଟେ ଚୁଟକି ବାଗି ହିଙ୍ଗ, ଆଉ ତାର୍ ପରେ ଗୁଟେ ଚୁଟକି ବାଗି ହଲ୍ଦି। ଇତାର୍ ପରେ ମୁଇଁ ଏଥିରେ ଅଦା ଗୁଟେ ଗ୍ରେଟ୍ କରିକିରି ଆଉ ମିର୍ଚା ଗୁଟେକେ ଛୋଟ୍ ଛୋଟ୍ କାଟିକିରି ନେଇଥିଲି। ତାର୍ ପରେ ଏଟାକେ ସବୁଟାକେ ଟିକେ ମିକ୍ସ କରିଦେଲି। ଆଉ ହେଇ ଗିନାରେ ଯେନ୍ଥିରେ ଆମେ ବେସନ୍ ନେଇଥିଲା 2 କପ୍, ସେଥିରେ ଆମେ ଗିନେ ବାଗି ପାଏନ୍ ନେମା। ଆଉ ଏଟା ଧୀରେ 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 କରିକିରି ପକାମା, ଏକାଥରକେ ନାଇଁ ପକଉଁ, ନାଇଁ ତ ପୁରା ପାନିଆ ହେଇଯିବା ସେଟା। ତାର୍ ପରେ ମୁଇଁ ଏଥିରେ 2 ଚାମୁଚ ବାଗି ତେଲ୍ ଦେଇଛେଁ। ଏଟାକେ ଧୀରେ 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 କରିକିରି ମିକ୍ସ କରୁଛେଁ। ଧୀରେ ଧୀରେ କରିକିରି ସ୍ପିଡ୍ ବଢ଼ାମି। ତାର୍ ଦେଖୁନ୍, ଏଟା ଭଲସେ ଗୁଟେ ହି ଡାଇରେକ୍ସନରେ ଆମକୁ ଫେଟବାର୍ ଅଛେ। ତାର୍ ପରେ ଦେଖୁନ୍, ଏନ ପାଏନ୍ ଟିକେ କମ୍ ହେଇଯାଇଥିଲା ବେଲେ ମୁଇଁ ଆଉ ଟିକେ ପାଏନ୍ ଦେଇ ଦେଇଛେଁ। ଅଲ୍ ଟୋଟାଲ୍ ମୁଇଁ ହେ ଯେନ୍ ଗିନା ନେଇଥିଲି ବେସନ୍ ମାପବାର୍ ଲାଗି, ସେଇ ଗିନାରେ ଗିନେ ପାଏନ୍ ୟୁଜ୍ କରିଛେଁ ଆମର୍ ପୁରା ରେସିପିରେ। ଇନ ମୁଇଁ ଦୁଇଟା କେକ୍ ଟିନ୍ ନେଇଯାଇଛେଁ, ମୁଇଁ ଦୁଇଟାକେ ତେଲ୍ ଟିକେ ଦେଇକିରି ଗ୍ରୀସ୍ କରିକିରି ରଖିଦେଇଛେଁ ଇନ। ସେଆଡ଼େ ଆମର୍ ଢୋକଲାଟା 20 ମିନିଟ୍ ରେଷ୍ଟ କରବାର୍ ଲାଗି ମୁଇଁ ଛାଡ଼ି ଦେଇଥିଲି। ଇଟା 20 ମିନିଟ୍ ପରେ ମୁଇଁ ଏଥିରେ ବେକିଂ ପାଉଡର ଟିକେ ପକେଇ ଦଉଛେଁ। ଯେହେତୁ ଆମର୍ ଏଇଟା ଭିତରେ ବେକିଂ ହେବା, ତ ମୁଇଁ ହେଥିର୍ ବେକିଂ ପାଉଡର ଦେଇକିରି ଭଲସେ ପୁରା ବହୁତ ଜୋରସେ ଫେଣ୍ଟି ଦେଲି। ତାପରେ ଦେଖୁନ୍, ଏଇଟା ଧୀରେ ଧୀରେ କରିକିରି ତାର୍ ସାଇଜ୍ରେ ଡବଲ୍ ହେଇଯିବା। ଏଇଟା କଣ୍ଟିନ୍ୟୁ ପୁରା 2-3 ମିନିଟ୍ ତକ୍ ଘାଣ୍ଟି ଲାଗ୍ବା। ତାରପରେ ଏଇଟା ଘାଣ୍ଟି ଦେଲା ପରେ ଦେଖୁନ୍, ଯେନ୍ ମୁଇଁ ନେଇଥିଲି ବ୍ୟାଟର, ସେଟା କେତେ ଫୁଲି ଗଲାନ। ଏଇଟା ଫୁଲି ସାରତେ ସାର୍ ସାଙ୍ଗେ ସାଙ୍ଗେ ଆମକୁ କେକ୍ ଟିନ୍ରେ ଦେଇକିରି ତାକେ ବସେଇ ଲାଗ୍ବା। ଏଇଟା ଛାଡ଼ବାର୍ ବିଲକୁଲ ନାଇଁନ। ଦେଖୁନ୍, କେନ୍ତା ବବଲ୍ ବବଲ୍ ହେଇଯାଇଛେ। ଇତାର ଏନ୍ତା ବବଲ୍ ବବଲ୍ ହେଲେ ଯାଇକିରି ହିଁ ଢୋକଲା ଭଲ୍ ହେସି। ଇନ ମୁଇଁ ଗୁଟେ କଢ଼େଇଟେ ନେଇକିରି ଏନ୍ତିରେ ପାଏନ୍ ଗରମ କରିଦେଲି। ଏନ ଭିତରେ ଗୁଟେ ଛୋଟେ ଟିନ୍ ବାଗିଟେ ପକେଇ ଦେଇଛେଁ, ଯେହେତୁ ଆମର ଏଇ ଢୋକଲାଟା ଆମେ ଭିତରେ ବସାମା, ତ ନାଇଁ ହଲବା ବୋଲି ସେ ମଝିରେ ଗୁଟେ ବେସ୍ଟେ ଦେଇ ଲାଗ୍ସି ଯାହା ହେଲେ ବି। ଏଇଟା ମୁଇଁ ଆଉ ଗୁଟେ ଟିନ୍ରଟା ବି ରେଡ଼ି କରିଦେଲି। ଦୁହି ଆଡ଼େ ମୁଇଁ ବସେଇ ଦେଇଥିଲି ଦୁଇଟା ଢୋକଲା। ଆକ୍ଚୁଆଲି ଆମେ ବହୁତ ଲୋକ୍ ଥିଲୁ ଘରେ, ତ ମୁଇଁ ହେତ୍କି ବେଲେ ଏଇଟା ବନେଇଥିଲି। ତ ହେଥିର୍ ଲାଗି ମୁଇଁ ଦୁଇଟା ଟିନ୍ରେ ବନେଇଥିଲି, ଗୁଟେ ଟିନ୍ରଟା କମ୍ ପଡ଼ିଯିବା ବୋଲି। ଇନ ଦେଖୁନ୍, ପାଏନ୍ ଫୁଟିଗଲା ପରେ ମୁଇଁ ଏଇଟାକେ ବ୍ୟାଟର୍କେ ଆମର୍ ଦେଇକିରି ଢାପିଦେଲି। ଇଟା ଏଛେନ୍ 35ରୁ 40 ମିନିଟ୍ ତକ୍ ଏଥିରେ ବଏଲ୍ ହେବା। ପହେଲା ଆମେ ଟିକେ ଫୁଲ୍ ସ୍ପିଡ୍ ରଖିଥିମା, ତାପରେ ମିଡ଼ିୟମ୍ ସ୍ପିଡ୍ କରିଦେମା, ତାକି ସେଟା ଧୀରେ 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 ଫୁଲୁ। ଦେଖୁନ୍, କେତେ ସୁନ୍ଦର ହେଇକିରି ଫୁଲୁଛେ ଧୀରେ ଧୀରେ, ଦିଶୁଛେ କି ନାଇଁ ତ ମୁଇଁ କହି ନାଇଁ ପାରେ। ଇଟା ମୁଇଁ ନେଇଯାଇଛେଁ ତଡ଼କା ଲାଗି ଲେମ୍ବୁର ରସ୍ ଆଉ ମିର୍ଚାକେ ଛୋଟ୍ ଛୋଟ୍ କାଟିକି ନେଇଛେଁ, ଧନିଆ ପତର୍ ଟିକେ ନେଇଛେଁ, ମିସିଙ୍ଗା ପତର୍ ଟିକେ ନେଇଛେଁ। ଦେଖୁନ୍, ଇନ ଢୋକଲାଟା 40 ମିନିଟ୍ ପରେ ମୁଇଁ ବାହାର କରିଦେଲି। ଆଉ ଇଟା ମୁଇଁ ଥରେ ଚେକ୍ କରିଥିଲି ଅଲରେଡ଼ି, ଆଉ ଥରେ ଚେକ୍ କରିଦଉଛେଁ। ଆଉ ଦେଖୁନ୍, ପୁରା କ୍ଲିନ୍ ହେଇକିରି ବାହାରଲା। ତାର୍ ମାନେ ହେଲା ଯେ ଆମର୍ ଢୋକଲାଟା ବହୁତ ସୁନ୍ଦର ହେଇକିରି ବେକ୍ ହେଇଗଲାନ, ଯେହେତୁ ସେଥିରେ ଆଉ ଚିପଚିପା ନାଇଁନ। ତ ଏଇଟା ଏଛେନ୍ ରେଡ଼ି ଅଛି। ଏଇଟା ମୁଇଁ 15 ମିନିଟ୍ ବାହାରେ ରଖିଦେଲି ଥଣ୍ଡା ହେବାର୍ ଲାଗି। ଦେଖୁନ୍, କେକ୍ ଟିନ୍କେ ସେ ନିଜେ ହିଁ ଛାଡ଼ିଦେଲା। ଯଦି ଢୋକଲା ଭଲ୍ ନାଇଁ ହେଇଥିବା ବେଲେ ସେ ଚିପକି ଯାଏସି ତଲେ ବେସ୍ରେ। ଏଇଟା ବିଲକୁଲ ନାଇଁ ଚିପକି, ବହୁତ ବଢ଼ିଆ ହେଇଥିଲା, ପୁରା ସଫ୍ଟ ସଫ୍ଟ ହେଇଥିଲା। ଇତାର୍ ପରେ ମୁଇଁ ଏଇଟାକେ ପିସ୍ ପିସ୍ କରିକିରି କାଟିଦେମି। ତାର୍ ପରେ ଏଥିରେ ମୁଇଁ ଢୋକଲାର ଯେନ୍ ଆମର୍ ସିରପ୍ ବନାମି, ସେଟା ଉପରେ ତଡ଼କା ଦେଇକିରି ପକାମି। ଏଇଟା ମୁଇଁ ଦୁହି କେକ୍ ଟିନ୍ରଟା କାଟିଦେଲି। ଏଇଟା କାଟିକିରି ଫାର୍ଷ୍ଟ ମୁଇଁ ଗୁଟେ ଜାଗାରେ ରଖଲି। ଇନ ମୁଇଁ ଦେଖଉଛେଁ, ଦେଖୁନ୍ କେତେ ସଫ୍ଟ ହେଇଛେ ଢୋକଲା। ଇନ ମୁଇଁ ତେଲ୍ ନେଇଗଲି, ତେଲ୍ରେ ସୋରଷୋ ଟିକେ, ଜିରା ଟିକେ, ମିର୍ଚା ଆଉ ଯେନ୍ କଡ଼ି ପତ୍ତା, ମାନେ ମେସିଙ୍ଗା ପତର୍, ଏସବୁକେ ଦେଇକିରି ତଡ଼କା ମାରିଦେଲି। ଟିକେ ବାଗି ଟିକେ ଭାଜିଦେଲି, ମିନିଟେ ବାଗି। ତାର୍ ପରେ ମୁଇଁ ଏଥିରେ ପାଏନ୍ ଟିକେ ପକେଇଦେଲି, ଅଧା ଗିନା ବାଗି। ଆଉ ସେଥିରେ ମୁଇଁ 2-3 ଚାମୁଚ ବାଗି ଆମର୍ ଯେନ୍ ଲେମ୍ବୁକେ କରିକିରି ନେଇଥିଲି, ମୁଇଁ ଚିପିକି ରଖିଦେଇଥିଲି ହେଟା, ଆଉ 2-3 ଚାମୁଚ ବାଗି ଚିନି, ଆଉ ହାଲକା ସ୍ଲାଇଟ୍ ଟିକେ ବାଗି ନୁନ୍ ଦେଇଥିଲି। ଯେହେତୁ ଆମେ ସିରପ୍ ବନଉଛୁଁ, ତ ଚିନିର ମାତ୍ରା ଟିକେ ବେଶୀ ରଖଲେ ଭଲ୍ ଲାଗ୍ବା ଆଉ ଜୁସି ବନବା। ଇନ ଦେଖୁନ୍, ଟିକେ ଫୁଟିଗଲା ପରେ ମୁଇଁ ତାହାକେ ଇନ ସିରପ୍ ମାନକୁ ପକେଇ ଦଉଛେଁ ଢୋକଲା ଉପରେ। ଇତାର୍ ପରେ ମୁଇଁ ଗାର୍ନିସିଂ କରବାର୍ ଲାଗି ଧନିଆ ପତର୍ ଦେଇଦେଲି। ଆଜିର ମୋ ରେସିପି ଯଦି ଆପଣଙ୍କୁ ୟୁଜଫୁଲ୍ ଲାଗଲା ତ ଲାଇକ୍ ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ ପ୍ଲିଜ୍। Thank you.